ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ମୁଇଁ ଗଧା ପଧା ସାରିଦେଲିନ, ରେଡ଼ି ହେଇଗଲିନ ବି। ଆଉ ଇହାଦେ ଟାଇମ୍ ହେଇଗଲାନ 10। ଆଉ ଥଣ୍ଡା ଥଣ୍ଡା ଲାଗୁଛେ ବୋଲି ଲେଟ୍ ବି ହଉଛେ। ମୁଡ୍ ଟିକେ ଛଡ଼ାବାର ଥିଲା, ତ ହେଥିର୍ଲାଗି ଟିକେ ଲେଟ୍ ହେଇଗଲା ଗାଧବାର୍। ଆଉ ଆଜକା ଦେଖୁନ୍, ମୁଇଁ ମଝା ସୁତିଆ କରିକିରି କୁରେଇ ହେଇଛେଁ। ବାକି ସବୁବେଲେ ସାଇଡ୍ ସାଇଡ୍ ସୁତିଆ ହେସି। ଆଉ ପୁରା ଏକଦମ୍ ବାଲ୍ ପତଲା ଅଛେ, ତ ଭଲ୍ ବି ନାଇଁ ଲାଗେ, ମାନେ ଏନ୍ତା ମଝା ସୁତିଆ କଲେ ଜହ ଚଉଡ଼ା ମାଙ୍ଗ ଦିଶସି। ତ ହେଥିର୍ଲାଗି ଆଜ୍ ଟିକେ ବାକି ଇହାଦେ କରିଦେଇଛେଁ, ହେନ୍ତା ନାଇଁ କରେ ମୁଇଁ। ଆଉ ତାପରେ ଇହାଦେ କାଣା କାଣା କର୍ମା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ବହୁତ ଦିନ ହେଇଗଲାନ ମୁଇଁ ଘରର୍ ବ୍ଲଗିଂ କିଛି ନାଇଁ ଦଉଥିଲି, ଯେନ୍ଟା ବି ଦଉଥିଲି ବାହାରର୍ ଇଆଡ଼ୁ ସିଆଡ଼ୁ କରି ହେନ୍ତା ହିଁ ଦଉଥିଲି। ତ ଆଜକା ମୁଇଁ ଘରର୍ଟା କାଣା କାଣା କରୁଛେଁ ଯେ ଆପଣମାନେ ଦେଖବେ। ଆଉ ପୁଷ୍ପୁନିରେ ଗୁଟେ ଭିଡ଼ିଓ ଦେଇଥିଲି, ତାର୍ ପରେ ନାଇଁ ଦଉଥେ। ତ ତାପରେ ଇହାଦେ ଘରେ ମୁଇଁ କାଣା କାଣା ଆଜକା କର୍ମି ଯେ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଗାଡ଼ି ଆଉଛେ, ହିଆଡ଼ର୍ଟା ଆବାଜ ଟିକେ ଜହ ଆଉଛେ। ତ ଠିକ୍ ଅଛେ, ଚାଲୁନ୍ ଯିମା ରନ୍ଧା ଘରକେ। ତ ଇଟା ଦେଖୁନ୍, ମେଥି ଶାଗ୍ ଆନିଛେଁ ମୁଇଁ ବରଗଡ଼ରୁ। ତ ଇଟା ରାନ୍ଧମା ଆଜକା, ଆଉ ମତେ ମେଥି ଶାଗ୍ ବହୁତ ଭଲ୍ ଲାଗ୍ସି। ତ ଇଟା ମେଥି ଶାଗ୍ ରାନ୍ଧମା, ଦୁଇ ତିନ୍ ବେଡ଼ା ରାନ୍ଧମା, ଆଉ ଅଧା ଫେର୍ ଆଉ ଅଲଗା ଥିର୍ ରଖ୍ମା। ତ ମୁଇଁ ଇଟା କେନ୍ତା କରି ରାନ୍ଧସି ଯେ ଆପଣମାନେ ଦେଖୁନ୍। ତ ଚାଲୁନ୍, ଇଟା ଶାଗ୍କେ କଟାକୁଟି କରିଦେସି, ସଫା କରିଦେସି। ତ ଦେଖୁନ୍, ଇଟା ମୁଇଁ କଢ଼େଇ ବସେଇଦେଲି, ଆଉ କଢ଼େଇ ବସେଇକିରି ତେଲ୍ ଟିକେ ଦେଇ ଦେଇଛେଁ। ଆଉ ତେଲ୍ଟା ଗରମ୍ ହେଲା ପରେ ଜିରା ଟିକେ ଦେଇ ଦଉଛେଁ। ଆଉ ଜିରା ଭାଜି ହେଲା ପରେ ପିଆଜ୍ ଲେସୁନ୍ ଦେମା, ଉଚଲେଇକି ରଖିଛେଁ। ଆଉ ଏନ୍ତା କରି ଶାଗ୍ ରାନ୍ଧବେ, ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ମୁଇଁ ତାପରେ ଲେସୁନ୍ଟା ଇଟା ଦେଇଦେଲି। ଆଉ ଲେସୁନ୍ଟା ଟିକେ ଜଷ୍ଟ ମାନେ ଚୁପଲା ବାଗି କରିଦେଇଛେଁ, ଗୁଟା ଗୁଟା ଲେସୁନ୍ ଦେଇଛେଁ, ଖଣ୍ ଖଣ୍ ନାଇଁ କରି। ଆଉ ତାପରେ ପିଆଜ୍କେ କାଟ୍ଲାଟା ଦେଇଛେଁ, ଗୁଟେ ପିଆଜ୍ ଛୋଟ୍ଟା। ଆଉ ଶୁଖା ମିର୍ଚା ଦୁଇଟା ଇଟା ଦେଇ ଦଉଛେଁ, ଆଉ ସବୁକେ ଭାଜୁଛେଁ। ଆଉ ଟିକେ ଟିକେ ଭାଜି ହେବା, ଭାଜି ହେଲା ପରେ ତାପରେ ଫେର୍ ଶାଗ୍ ସୁଗା ଦେମା। ଆଉ ମୁଇଁ ଇଟା ଯେନ୍ତା ରାନ୍ଧସି, ବହୁତ ବଢ଼ିଆ ଲାଗ୍ସି ଏନ୍ତା କରି ରାନ୍ଧବେ ବେଲେ। ରୁଟି ଥି ଭାତେ ଯେନ୍ଥି ବି ଆଉ ଖାଇପାରବେ। ଆଉ ଶୀତ୍ ମାସେ ତ ମେଥି ଶାଗ୍ ମିଲ୍ସି, ଆଉ ମେଥି ଶାଗ୍ ତ ବହୁତ ବଢ଼ିଆ ଲାଗ୍ସି, ଆଉ ଦେହର୍ ଲାଗି ବି ବହୁତ ବଢ଼ିଆ। ମାନେ ଯିଏ ଖାଉଛେ, ଯିଏ ବୁଝୁଛେ ମେଥି ଶାଗ୍ଟା। ଆଉ ଗାଁ ଗହଲିରେ ତ ଲୋକ୍ ହେନ୍ତେ ପସନ୍ଦ ନାଇଁ କରନ୍ ମେଥି ଶାଗ୍କେ। ତ ଇନୁ ନାଇଁ ବି ମିଲେ, ଯେତେବେଲେ ହେଲା ଆମେ ବାହାର୍ ଆଡ଼େ ଗଲେ ହିଁ ମେଥି ଶାଗ୍ ଆନ୍ସୁଁ ଆଉ ରାନ୍ଧସୁଁ। ତ ଇଟା ଆମେ ବରଗଡ଼ରୁ ଆନିଥିଲୁ ମେଥି ଶାଗ୍, ହେତ୍କି ଦିନର୍ ଭିଡ଼ିଓଟା ଇଟା ଆଜକା ଦଉଛେଁ। ତାପରେ ଦେଖୁନ୍, ଏଥି ହଲ୍ଦି ଟିକେ ବାଗି ଦେଇଦେଲି, ପିଆଜ୍ ଭାଜି ହେଇ ଆସ୍ଲାନ, ହଲ୍ଦି ଟିକେ ଦେଇ ଦେଇଛେଁ, ଆଉ ଫେର୍ ହଲ୍ଦି ଦେଇକି ଟିକେ ବି ଫେର୍ ଭାଜ୍ମା। ଆଉ ଇ ଶାଗ୍ଟା ମତେ ଭଲ୍ ଲାଗ୍ସି ବୋଲି ହେଥିଲାଗି ବାହାରୁ ହିଁ ଆନ୍ସୁଁ। ଆଉ ଆନିଛୁଁ ଆଜ୍ ଯେହେତୁ ବେଲେ ମୁଇଁ ଦୁଇଟା ରେସିପି ବନେଇଦେମି ବୋଲି ଭାବୁଛେଁ, ଆଉ ଦୁଇଟା ବନାମି, ଆପଣମାନେ ଦେଖିବେ। ତ ଦେଖୁନ୍, ତାର୍ ପରେ ଇଟା ମୁଇଁ ଦେଇଦେଲି ଶାଗ୍। ଶାଗ୍ଟା କାଟି ବାଛିକି ଧୁଇ ଧୁଆ କରି ଆଘରୁ ରଖିଥିଲି, ଆଉ ଧୁଇକରି ପାଏନ୍ ଛାନି ଦେଇଥିଲି। ଆଉ ଇଟା ଚନା ଆଲୁ ବି ସିଝେଇକି ରଖିଥିଲି, ଯେନ୍ଟାକି ଶାଗେ ଦେମି ମୁଇଁ। ତ ଇଟା ଦେଖୁନ୍, ଶାଗ୍ଟା ଫେର୍ ଟିକେ ଉଲ୍ଟା ଉଲ୍ଟି କରି ନଉଛେଁ। ଶାଗ୍ ଟିକେ ସିଝିଗଲା ପରେ, ଯେହେତୁ ଚନା ଆଲୁ ସିଝେଇ ଦେଇଛେଁ, ଆଉ ସିଝେଇକିରି ଏଥି ଦେଇଦେମି। ତ ଦେଖୁନ୍, ଶାଗ୍ଟା ସିଝିଗଲା, ତାର୍ ପରେ ଫେର୍ ଏଥି ଦେମା ଇହାଦେ ଚନା ଆଲୁ। ଆଉ ଇଟା ମୁଇଁ ଚନା ଆଲୁକେ ଦେଇଦେଲି। ଆଉ ଇଟା ଦେଇକରି ଫେର୍ ଟିକେ ଘାଣ୍ଟି ଘୁଣ୍ଟା ଦେମା। ଆଉ ହେନ୍ତେ ହିଁ ମାନେ ନର୍ମାଲ୍ ଏ, ବେଶୀ ଫଟ୍ ଫଟ୍ ନାଇଁ ଲାଗେ, ଜଲ୍ଦି ବି ହେସି ଆଉ ଦେହର୍ ଲାଗି ବି ବହୁତ ବଢ଼ିଆ ଏ ଶାଗ୍ଟା। ତାପରେ ଦେଖୁନ୍, ଇଟା ନୁନ୍ ଟିକେ ଫେର୍ ଦେଇଦେଲି, ନୁନ୍ଟା ମୁଇଁ ନାଇଁ ଦେଇଥି ଆଘରୁ। ଆଉ ଚନା ଆଲୁକେ ଆଘରୁ ଖାଲି ସିଝେଇ ଦେଇଥିଲି। ତାପରେ ଇଟା ଦେଖୁନ୍, ଟମାଟର୍ ଗୁଟେ ଦେଇଛେଁ କାଟିକିରି, ବାକି ମୁଇଁ ଟମାଟର୍ ଦେଲା ବେଲେ ଟିକେ ବନ୍ଦ ହେଇଯାଇଥିଲା, ତ ନାଇଁ ଦେଖେଇ, ତ ହେଥିଲାଗି ଫେର୍ ପଛେ ଦେଖେଇ ଦଉଛେଁ। ଟମାଟର୍ ଗୁଟେ ଇଟା ଦେଇ ଦେଇଛେଁ, ଆଉ ହେଇଗଲା ଶାଗ୍ଟା। ଆଉ ଇଥି ଜଷ୍ଟ ଇହାଦେ ଦେମା ଟିକେ ବାଗି ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଟିକେ ଆଉ ମିଟ୍ ମସଲା ଟିକେ। ତ ଇଟା ସବୁଟା ଟିକେ ଟିକେ ମୁଇଁ ଦେଇ ଦଉଛେଁ, ଦେଇ ଦେଇକି ଟିକେ ଭାଜ୍ମା, ବେଶୀ ନାଇଁ ଦଉଁ, ନାକେ ଟିକେ ଟିକେ ଦେମା ହେନ୍ତା ଦେଇକିରି। ଆଉ ତରକାରୀ ଟାଇପ୍ର ଏନ୍ତା କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ପାଲଙ୍ଗ ଶାଗ୍, ମେଥି ଶାଗ୍, ଇ ଶାଗ୍କେ ତ ହେନ୍ତା ଭଲ୍ ଲାଗ୍ସି। ତ ଆମେ ଗାଁରେ ତ ନାଇଁ ମିଲେ ହେତ୍କି, ବାହାର୍ ଆଡ଼େ ଯେନ୍କେ ଗଲେ ଯେତେବେଲେ ହେଲେ ଇ ଶାଗ୍ଟା ଆନ୍ସୁଁ। ତ ଦେଖୁନ୍, ଆମର୍ ଶାଗ୍ଟା ହେଇଗଲାନ ରେଡ଼ି। ତ ଚାଲୁନ୍, ଆଜକା ବନାମା ମେଥି ପରାଠା। ତ ଇଟା ଦେଖୁନ୍, ମୁଇଁ ଅଟା ଆନିଛେଁ, ଆଉ ମେଥି ଶାଗ୍କେ ଏଟା ଛୋଟ୍ ଛୋଟ୍ ପୁରା ଏକଦମ୍ କାଟିକିରି ଧୁଇ ଧୁଆ କରି ରେଡ଼ି କରିକି ଥୁଇ ଦେଇଛେଁ। ଆଉ ତାପରେ ଇଆଡ଼େ ଅଛି ଅଦା ଟିକେ, ଲେସୁନ୍ ଟିକେ, ମାନେ ଯେନ୍ଟାକି ମୁଇଁ କୁରି ଦେଇଛେଁ, ଆଉ ବେସନ୍ ଅଛେ, ଆଉ ଏଥି ତେଲ୍ ମମ୍ ଟିକେ ଦେମା, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେମା, ଏନ୍ତା ଦେଇକିରି ବନାମା। ତ ଚାଲୁନ୍, ଅଟାକେ ଚିଟକିମା। ମୁଇଁ କେନ୍ତା କେନ୍ତା କରିକିରି ଚିଟକୁଛେଁ ଯେ ଆପଣମାନେ ଦେଖୁନ୍। ତ ଦେଖୁନ୍, ମୁଇଁ ଅଟା ଇଟା ଆନଲି, ତାପରେ ଇଟା ବେସନ୍ 2 ଚାମଚ ଦେଇଦେମା। ଆଉ ଅଟା ଥି ବେସନ୍ ଦେଇକିରି ଯଦି ବି ଚିଟକିବେ ବେଲେ, ମାନେ ଯେନ୍ ରୁଟି କି ପରାଠା ଯେନ୍ଟା ବି ବନାବେ, ପୁରା ମସ୍ତ ଏକଦମ୍ ଖାସ୍ତା ଟାଇପ୍ର ହେସି ବେସନ୍ ଟିକେ ଦେବେ ବେଲେ। ଆଉ ମୁଇଁ ରୁଟି ଥି ବି ମନ୍ କଲେ ବେସନ୍ ଦେସି। ତାପରେ ଇଟା ଦେଖୁନ୍, ତେଲ୍ ଟିକେ ଦେମା, ମମ୍ ଭଲିଆ। ତ ଇଟା ମୁଇଁ ତେଲ୍ ଦେଇ ଦଉଛେଁ। ଆଉ ଏଥି ଆପଣମାନେ ଚାହେବେ ବେଲେ ଗାଏ ଘି କି ସାଦା ଘି ବି, ନର୍ମାଲ୍ ଘି ଦେଇପାରବେ। ଆଉ ତାପରେ ଇଟା ଦେମା ଜୁଆନି। ଆଉ ଆଉ ଏଟା ମୁଇଁ ଜୁଆନି ଏଥି ଦେଇଦେଲି। ଆଉ ତାପରେ ଏଟା ଦେଇ ଦଉଛେଁ ନୁନ୍, ଯେତ୍କି ଲାଗବାର୍ ବତରେ। ଆଉ ଇଟା ହଉଛି ଅଦା ଆଉ ଇଟା ଲେସୁନ୍। ତ ଇ ଦୁଇଟାକେ ଦେମା। ଇଥିର୍ ସାଙ୍ଗେ କଞ୍ଚା ମିର୍ଚା ବି ମାନେ ଏନ୍ତା କୁରିକିରି ଦେଇପାରବେ, ବାକି ମୁଇଁ କଞ୍ଚା ମିର୍ଚା ନାଇଁ ଦେବା, ଇଟାକେ ଦଉଛେଁ। ଆଉ ଯେହେତୁ ଗୁଣ୍ଡ ମିର୍ଚା ହିଁ ଦେମି, ଆଉ ଛୁଆମାନେ କଞ୍ଚା ମିର୍ଚା ଦେଲେ ରାଗ୍ କରବା ଖାଏଲେ, ତ ମୁଇଁ ସେଥିର୍ଲାଗି ନାଇଁ ଦେବା। ତ ପହେଲା ଏଟା ତେଲ୍ ଯେହେତୁ ଦେଇଛୁଁ ବେଲେ ସବୁ ଗୋଟାକେ ପୁରା ଭଲ ଭାବେ ମିଶେଇ ଦେମା, ତାପରେ ଯାଇକି ଫିର୍ ଚିଟକିମା ଶାଗ୍ ଦେଇକିରି। ତ ଦେଖୁନ୍, ଏଟା ମୁଇଁ ସବୁକେ ଭଲ୍ କରି ମିଶେଇ ଦଉଛେଁ, ତେଲ୍ଟା ଯେନ୍ତା ସବୁ ଅଟାରେ ପୁରା ସମାନ ହେଇକିରି ମିଶିଯିବା। ତ ଏଇଟା ମିଶିଗଲା, ତାରପରେ ଏଥି ଦେଇଦେମା ମିର୍ଚା ଗୁଣ୍ଡ ଟିକେ। ଯେହେତୁ ମୁଇଁ କଞ୍ଚା ମିର୍ଚା ନାଇଁ ଦେଇ, ତ ମିର୍ଚା ଗୁଣ୍ଡ ହିଁ ଦେମି। ଆପଣମାନେ ଚାହିଁବେ ବେଲେ ଦୁଇଟା ବି ଦେଇପାରବେ ସେଠି। ତ ତାପରେ ଏଇଟା ଦେଇ ଦଉଛେଁ ଧନିଆ ପାଉଡର। ତାପରେ ଦେମା ହଲ୍ଦି ପାଉଡର। ତାପରେ ଦେମା ଜିରା ପାଉଡର। ଆଉ ଏଥି ଗରମ ମସଲା ବି ଦେଇପାରେ, ବାକି ମୁଇଁ ଗରମ ମସଲା ନାଇନ, ନାଇଁ ବି ଦିଏ। ତ ଏଇଟା ବେସ୍ ଏତ୍କି ହିଁ ଦେମି। ଆଉ ମୁଇଁ ଦେମି ଏଥି ମ୍ୟାଗି ମସଲା। ମତେ ମ୍ୟାଗି ମସଲା ଭଲ୍ ଲାଗ୍ସି, ତ ମୁଇଁ ମ୍ୟାଗି ମସଲା ଟିକେ ଦେମି ଏଥି। ତ ଏଇଟା ଦେଇଦେଲି। ତାପରେ ଲାଷ୍ଟକେ ଦେମା ଇଟା ମେଥି ଶାଗ୍। ତ ଏଇଟାକେ ମୁଇଁ ଦେଇ ଦଉଛେଁ, ଏଥିର୍ ସାଙ୍ଗେ ଚିଟକିମା। ତାପରେ ଟିକେ ଟିକେ ପାଏନ୍ ଦେଇ ଦେଇ ଚିଟକିମା ଟିକେ। ତ ଇଟା ଅଟାକେ ଭଲ୍ କରି ଚିଟକିମା। ଆଉ ଶୀତ୍ ମାସେ ତ ମେଥି ଶାଗ୍ ମିଲ୍ସି, ଆଉ ମତେ ମେଥି ଶାଗ୍ ବହୁତ୍ ଭଲ୍ ଲାଗ୍ସି। ଆଉ ବାକି ଅଧା ଲୋକ୍ ପସନ୍ଦ ନାଇଁ କରନ୍, ମାନେ ଯେନ୍ତା ଟେଷ୍ଟ ଗୁଟେ ଆଏସି, ସେଟାକେ ପସନ୍ଦ ନାଇଁ କରନ୍ ମେଥି ଶାଗ୍ର। ତ ଗାଁ ଗହଲିରେ ତ ହେନ୍ତା ହିଁ ନାଇଁ ମିଲେ, ତ ମୁଇଁ ଇଟା ଆମେ ବାହାର୍ କେନ୍କେ ଗଲେ ଆନ୍ସୁଁ। ବରଗଡ଼ ଯାଇଥିଲୁ ବେଲେ ବରଗଡ଼ରୁ ହିଁ ଆନିକରି ଆସିଥିଲି। ତ ହେଥିର୍ ଭାବଲି ଯେ ଆଜକା କରିନେସି ମେଥି ପରେଠା ଟିକେ ବୋଲି, ଆଉ ଇଟା ହେଥିର୍ ଲାଗି କରିଦଉଛେଁ। ଆଉ ମେଥି ପରେଠା ବହୁତ୍ ବଢ଼ିଆ ବି ଲାଗ୍ସି, ଆଉ ଏନ୍ତା କରିକିରି ବନାବେ। ଆଉ ଇଥି ତ ହେନ୍ତି ତରକାରୀ ତୁରକାରୀ କିଛି ବି ନାଇଁ ଲାଗେ, ଜଷ୍ଟ ମାନେ ଦହି ଥି ବି ଖାଇପାରବେ, ଆଉ ଦହି ନାଇଁ ହେଲେ ଚାହା ଥି, ନାଇଁ ହେଲେ ଆଚାର୍ ଥି, ଯାହାକେ ଯେନ୍ତା ମନ୍ ଲାଗ୍ବା ହେନ୍ତା ଖାଇବେ, ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ମୁଇଁ ଆଜକା ମାନେ ପରେଠା ବନାମି, ଆଉ ଗୁରସ୍ ଚାହା ବନାମି, ଗୁରସ୍ ଚାହାରେ ହିଁ ଖାଏମୁ। ଆଉ ଯାର୍ ମନ୍ ଲାଗ୍ବା ଆଚାର୍ ଉଚୁରି ଥି ଖାଇବେ, ତ ହେନ୍ତା କରି ଖାଏମୁ। ଆଉ ମୁଇଁ ତରକାରୀ ତୁରକାରୀ କିଛି ହିଁ ନାଇଁ କରବାର୍, ତରକାରୀ ଥି ଭଲ୍ ନାଇଁ ଲାଗେ, ହେନ୍ତା ଖାଇଲେ ଆମକୁ ଭଲ୍ ଲାଗ୍ସି। ତ ଯାର୍ ଯେନ୍ତା ଚଏସ୍, ମାନେ ଯାହାକେ ଯେନ୍ତି ଭଲ୍ ଲାଗ୍ଲା, ତ ହେନ୍ତା କରିକିରି ଖାଇବେ। ତ ଦେଖୁନ୍, ଅଟା ଚିଟକା ମୋର୍ ସରିଗଲା। ଆଉ ଏଥି ମୁଇଁ ଜଷ୍ଟ ଟିକେ ବାଗି ମାନେ ଗାଏ ଘି ଦେମି ଉପରେ। ଆଉ ମୋର୍ନୁ ଗାଏ ଘି ଅଛେ ବି, ଆଉ ଗାଏ ଘି ଦେମି ବୋଲେ ବଢ଼ିଆ ଲାଗ୍ସି। ବାକି ଛୁଆମାନେ ମନ୍ ନାଇଁ କରନ୍ ବୋଲି ମୁଇଁ ବେଶୀ ନାଇଁ ଦିଏ, ନାଇଁ ହେଲେ ଗାଏ ଘି ଥି ବି ସେକ୍ତି। ବାକି ଛୁଆମାନେ ମନ୍ ନାଇଁ କରନ୍ ବୋଲି ଟିକେ ଜଷ୍ଟ ଉପରେ ଖାଲି ଘିଟା ଦେମି। ଆଉ ଏଇଟା ଏନ୍ତା ଚିଟକିକିରି ଥୁଇଦେମି, ଅଧା ଘଣ୍ଟା ବତୁରିବା, ଆଉ ତାରପରେ ଫିର୍ ବନାମି। ତ ଦେଖୁନ୍, କେନ୍ତା ସୁନ୍ଦର ପୁରା ଦିଶୁଛେ। ତ ଏଇଟା ହେଇଗଲାନ, ତ ଏଇଟା ବତୁରି ଦେମା ଆଉ ବେଶୀ। ତ ଏଇଟା ଦେଖୁନ୍, ମେଥି ପରେଠା ବନେଇ ବସଲିନ। ଆଉ ଏଟାକେ ଗୋଲ୍ କରିକି ଚାହେଁବେ ବେଲେ ବି ବନାବେ, ଆଉ ପରେଠା ଟାଇପ୍ର ମାନେ ତ୍ରିକୋଣିଆ ଟାଇପ୍ର ହେନ୍ତା ବନାଲେ ବି ହେବା। ବାକି ମୁଇଁ ଗୋଲ୍ଟା ନାଇଁ ବନାଏ, ହେନ୍ତା ବନାମି। ତ ଏଇଟା ଦେଖୁନ୍, ଭିତରେ ଫିର୍ ଟିକେ ଦେଇଦେଲିନ ତେଲ୍, ଆଉ ତାପରେ ଇହାଦେ ଏଇଟା କର୍ମା ଫୋଲ୍ଡ। ଥଣ୍ଡା ହେଇଛେ, ତଣ୍ଟି ଖେରଖେରଉଛେ ମୋର୍। ତାପରେ ଏଇଟା ଇହାଦେ ଫେର୍ ବେଲମା। ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ତ ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ଏଇଟା ଲେହେଟେଇ ଦେଲିନ। ଆଉ କମ୍ କମ୍ ଆଁଚରେ ସେଟା କର୍ମା ପୁରା, ଯେହେତୁ ଟିକେ କରି ଏଇଟା ମୁଟା ରହେସି, ତ ଏଇଟା ହେଥିର୍ଲାଗି ହେଇଦେମା। ଆଉ ବହୁତ ଭଲ୍ ବି ଲାଗ୍ସି। ତ ଫେର୍ ଆର ସାଇଡ଼୍କେ ଉଲ୍ଟେଇ ଦେମି। ଆଉ ଇଥି ତେଲ୍ ଘି ଯେନ୍ଟା ଦେଇକରି କରିପାରବେ ନିଜର୍ ଚଏସ୍ରେ। ତ ମୁଇଁ ଏଥିରେ ଉପରେ ଦେଇ ଦଉଛେଁ ତେଲ୍, ତେଲ୍ ଟିକେ ଟିକେ ସବୁଆଡ଼େ ଦେଇ ଦଉଛେଁ। खाने के बाद पता चलेगा। ତ ଏଟାକେ ଏନ୍ତା ସାଇଡ଼୍ ସାଇଡ଼୍ କରି ଦବେଇ ଦବେଇ କରି ଏଟା ମାନେ ସେକମା। ଟିକେ ଟିକେ ଯେନ୍ ମୁଟା ଥିସି ତ ଭଲ୍ ହେଇକରି ହେବା ସିଝବା ବୋଲି। ଆଉ ଏନ୍ତା ପରେଠା କରବେ ବୋଲେ ବହୁତ ବଢ଼ିଆ ବି ହେସି, ମାନେ ପ୍ରସ୍ତ ପ୍ରସ୍ତ କରି ହିଟସି। ତ ହେଥିଲାଗି ମତେ ଭଲ୍ ଲାଗ୍ସି। ଆଉ ଗୋଲ୍ଟା ବି କରବେ ନିଜର୍ ହିସାବେ ଯେନ୍ଟା ମନ୍ ଲାଗ୍ବା। ତ ଦେଖୁନ୍, ଇଟାକେ ମୁଇଁ ଏନ୍ତା କରି ଫେକି ଦଉଛେ। ପରଠା ବେଲେ ତିନ୍ ଖୁଟିଆଟା। ଗରମ ହେବା। ତ ଏଟା ଫେର୍ ଗୁଟେ ମୁଇଁ ଦେଇଦେଲି, ଆଉ ଏନ୍ତା କରି ସବୁକେ ସେକି ଦେମା। ଦେଇଦେଲି। ଆଉ ପରଠା ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା।